ଜୁହାର, ଜୟ ମା ମାଣିକେଶ୍ୱରୀ। ତ କେନ୍ତା ଅଛ ସାଙ୍ଗମାନେ? ସ୍ୱାଗତ କରୁଛେଁ ମୁଇଁ ମୋର୍ ନୂଆ ବ୍ଲଗ୍‌କେ। ଆଜି ଆମେ ଯାଉଛୁଁ ଆମର୍ ପାଖର୍ ଗୁଟେ ପାହାଡ଼ ଚଢ଼ି, ଆମର୍ ରାମପୁରର୍ ବଡ଼ ପାହାଡ଼କେ ଆଜି ଚଢ଼ି ଯାଉଛୁଁ। ତ ଆଜିର୍ ଭିଡ଼ିଓ ଟିକେ ଅଲଗା ହେବା, କିଛି ମଜା କର୍ମା, କମେଡ଼ିଦାର ବନାମା, ଉପରେ କାଣା କାଣା ସାମାନ ନେମା, ହେନ ଖା ଖୁଇ କର୍ମା। ତ ଭିଡ଼ିଓ ଲାଷ୍ଟ ସୁତେ ରହିଥିବ, କେନ୍ତା ହେବା କାଣା ହେବା ଦେଖମା। ତ ଏବେ ରେଡ଼ି ରୁଡ଼ା ହେଇଯାଏସୁଁ, ତାପରେ ବାହାରୁମା, ତାପରେ ଭିଡ଼ିଓ ଷ୍ଟାର୍ଟ କର୍ମା। ସବକେ ମୋର୍ ଗୁଡ୍ ବାଲା ମର୍ଣ୍ଣିଂ। ଏବେ ସକାଳ ପଇଛେ। ତ ଇଟା ମାମୁ ବି ଆସି ଯାଇଥିଲେ ନ ରେଡ଼ି ରୁଡ଼ା ହେଇକରି। ତ ଇଟା ମାମୁ ସାଙ୍ଗେ ବାଇକ୍ ନ ବସିକରି ଆମେ ଇଟା ଯାଉଥିସୁଁ ଟିଫିନ୍ କିନବାର୍ ଲାଗି। ତ ଏବେ ଆମେ ପହଞ୍ଚି ଯାଇଥିସୁଁ ଟିଫିନ୍ ଦୁକାନକେ। ଇଟା ଆମେ ଟିଫିନ୍ ଟୁଫିନ୍ ଧରି କରି ଯାଉଛୁଁ। ତାରପରେ ଇଟା ଆମେ ପାହାଡ଼କେ ପହଞ୍ଚି ଯାଇଥିସୁଁ, ତ ଇଟା ପାହାଡ଼ ଚଢ଼ବା ଷ୍ଟାର୍ଟ କରିଦେଇଥିସୁଁ ନ। ଆର୍ ଅଧା ଦୂର ଚଢ଼ଲା ପରେ ଏତେ ହଇରାଣ ଲାଗୁଥିଲା, ନି କୁହନ। ବାଟେ ଛନେ ବସୁଁ ଆର୍ ଇଟା ପୁରା ଟପ୍‌କେ ପହଞ୍ଚି ଗନୁ ଆମେ। ଦେଖି ପାରୁଥିବ ଚାରିଆଡ଼େ ପୁରା ଧୁନ୍ଦଲା ଧୁନ୍ଦଲା। କ୍ୟାମେରା ନ ଟିକେ ଏତେ ଭଲ୍ ନି ଦିଶବା, ନାକି ରିଏଲ୍ ନ ଖୁବ୍ ଭଲ୍ ଦିଶୁଛେ। ପୁରା ଗୁଗଲ ମ୍ୟାପ୍ ନ ଦେଖଲା ଏନ୍ତା ଲାଗୁଛେ। ଥରେ ତମେ ଭିଜିଟ୍ କର, ଏତେ ଭଲ୍ ଲାଗ୍ବା ନି କୁହନ। ଆର୍ ହିଆଡ଼େ ତ ପୁରା ମସ୍ତ ଦିଶୁଛେ। ପୁରା କେନ୍ତା କୁହୁଡ଼ି ଦିଶୁଛେ ଦେଖି ପାରୁଥିବ ଟିକେ ଟିକେ। ଖରା ଲାଗି ବୋଲି ମୋର୍ କ୍ୟାମେରା ଏତେ ଖାସ୍ ନି ହେବାର୍। ଦେଖ, ଏଟା ସୂର୍ଯ୍ୟ। ଆର୍ ସକାଲୁ କିଛି ନି ଖେତି, ତ ଇଟା ଟିଫିନ୍ ଆନିଥିଲେ, ମୋର୍ ମାମୁ ଟିଫିନ୍ ଖୋଜୁଛି, ତ ମୁଇଁ ବି ଟିଫିନ୍ ଖାବାର୍ ଲାଗି ରେଡ଼ି ହେଇଯାଇଥିସି। ଆରେ ମୁଇଁ ଟିଫିନ୍ ଟିଫିନ୍ ରେଡ଼ି କରିଦେଇଥିସି, ଆର୍ ଖୋଜୁଛି। ପାହାଡ଼ ଉପରେ ଖାଇବାର ମଜା ଗୋଟେ କିଛି ଅଲଗା ହେ। ତ ଥରେ ତମେ ବି ଭିଜିଟ୍ କର, ପାହାଡ଼ ଉପରେ ଖାଇ ଦେଖ କେନ୍ତା ମଜା ଲାଗୁଛେ। ପୁରା ଟପ୍‌କେ ପଲେଇ ଆଇଛୁ ଆମେ ମାନେ। ତ ଚାଲ ଇନୁ ଫଟୋ ଫୁଟା ହେମା, ଇନୁ ସବୁ 60, 90 ଡିଗ୍ରୀ, କେତେ କେତେ ଡିଗ୍ରୀ ବସ ସବୁ କ୍ୟାମେରା ଘୁମାମା ଆରୁ ଭିଉ ଗୋଟେ ନେମା ଆର୍ ଯିମା। ଦେଖ, ହେଟା ମାମୁକେ ହେନୁ ସେଲଫି ନଉଛେ, ଆର୍ ମୁଇଁ ଇନୁ ସବକନୁ ବଡ଼ ପଥରଟେ ଥିଲା, ପଥର ଉପରେ ଚଢ଼ିକରି ଇନର ଭିଉ ଘିଚୁଛେ। ତ ଇଟା ଆମେ ଚଢ଼ିଥିଲୁ ପାହାଡ଼ ଆର୍ ବହୁତ ମଜା ଲାଗଲା। ତମେ ମାନେ ବି ଚଢ଼ବ ବୋଲେ ଚଢ଼ବ। ଆର୍ ଏତେ ଖୁସି ଲାଗୁଛେ ଯେ ନି କୁହନ। ଏବେ 8:30 ଖଣ୍ଡେ ହେଇଗଲାନ। ଏବେ ଆମେ ବାହାରି ଯିମୁ ନ, ଟିକେ ରିଲ୍ସ ଫିଲ୍ସ ବନେଇ ଦେସି, ତାପରେ ଯିମା। ତ ଦେଖି ପାରୁଥିବ, ହିଆଡ଼େ ଆମର ଟିଫିନ୍ ଟିଫିନ୍ ଖାଇନୁ, ସାମାନ ରଖିଦିଛୁ। ଆର୍ ଏନ୍ତା ଭିଉ କେନ୍ତା ଦିଶୁଛେ ବୋଲେ ମୋର୍ କ୍ୟାମେରା ଏତେ ଖାସ୍ ନାଇଁ ହେବାର୍, ତ ହେଥିଲାଗି ଭଲସେ ଘିଚି ନାଇଁ ପାରବାର୍। ତ ମାମୁ ହିଆଡ଼େ ଦେଖି ଦେଖେଇ ଦିଅ। ବୋଲେ ପୁରା ମ୍ୟାପ୍ ନ ଯେନ୍ତା ଦିଶୁଛେ, ଏନ୍ତା ରିଏଲ୍ ନ ଦିଶୁଛେ, ରିଏଲ୍ ନ ଭଲ୍ ଦିଶୁଛେ, ମୋର୍ ମୋବାଇଲ୍ ଟିକେ ଏତେ ଖାସ୍ ନାଇଁ ହେବା। ତ ଯେନ୍ ଯେନ୍ ଲୋକ୍ ରିଏଲ୍ ନ ଭିଜିଟ୍ କରବ ଇନକେ, ଏତେ ମଜା ଲାଗ୍ବା ଯେ ନି କୁହନ। ତ ଚାଲ ଉତରଲା ବେଲେ ଭିଡ଼ିଓ ଷ୍ଟାର୍ଟ। ବର୍ତ୍ତମାନ ଏଟା ଆମେ ଉତରୁଛୁଁ, ତ ଉତରଲା ବେଲେ କେତେ ଧଁସରେ ଲାଗ୍ବା, ପୁରା ସ୍ପିଡ୍ ନା ଦୌଡ଼ି। ଫାଇନାଲି ଆମେ ଉତରି ଯାଇଥିନୁ ଚଢ଼ି ଚୁଡ଼ା କରି। ତ ବର୍ତ୍ତମାନ ମୁଁ ଗାଡ଼ି ବାହାର କଲେ, ତ ଏବେ ଯିମା ଚାଲ। ତ ଇ ଭିଡ଼ିଓକେ ଏନ ଏଣ୍ଡ କରୁଛେଁ, ନେକ୍ସଟ ଭିଡ଼ିଓ ନ ମିଲମା।